ହେ ଗାଇସ୍, ଦେଖ, ଝାକରପଡ଼ା ବଜାର ନେ ଛେଲ୍ ମେଢ଼ା ଯାକେ ଯେତେ, ଯଦି ତମକୁ ଦରକାର, ଶନିବାର ଦିନ ଝାକରପଡ଼ା ସକାଳ ସକାଳ 5 ବଜେ ପଳେଇ। ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ଏଇଟା ମୁଇଁ ଯାଉଛେଁ ଝାକରପଡ଼ା। ଏଇଟା ଟାଇମ୍ ହେଇଛେ ବର୍ତ୍ତମାନ 5ଟା ହେଇଛେ, 5ଟା। ଏଇଟା ମୁଇଁ ଗୋଟେ ଝାକରପଡ଼ା କାମ ନେଇ ଯାଉଛେଁ। ମୁଇଁ ତ ଉଠି ଗଲି ନା, ଆମ ଜନମ ଛୁଆ ବି ଉଠି ଗଲାନ 5 ବଜେ। ଦେଖଉଛେ, ଦେଖ, ଦେଖ, ଦେଖୁଛ ତ, ଯିବୁ କି ଗା? ଏ ବୁଆ, ଏଇଟା ମୋ ସଙ୍ଗେ ଉଠି ଗଲା ନାଇଁ ବି, ତାର ମା ବି ଉଠି ଗଲା ନାଇଁ ଦେ, ଡାକି ଡୁକି ଆଇଛେ। ଯାଉଛୁ, ବିହରିଆ ମକେ ନଉଛେ, ଥଣ୍ଡା ଲାଗୁଛେ କେନ୍ତା, ହେଥିର୍ ଲାଗି ଡାକି। ବିହରିଆ ତ ହେଲମେଟ ଲଗେଇଛେ, ମୁଇଁ ନି ଲଗାଲା ନା। ଏଇଟା ପାହାନ୍ତିଆ 5:16 ହେଇଛେ, ବାହାରଲୁ ଆମେ ଏଇଟା ଝାକରପଡ଼ା। ଦେଖ, ରାସ୍ତା ରାସ୍ତି ସବୁ ଅନ୍ଧାର ହେଇଯାଇଛି, ଇଆଡ଼େ ବି ଅନ୍ଧାର ହେଇଛେ, ଦେଖୁଛ ଦେଖ। ହେ ଗାଇସ୍, ଦେଖ, ଏଇଟା ଆମେ ଖେଟି ଗଲୁ, ଏଇଟା 20 କିଲୋମିଟର ଆସିଗଲୁ ନା, 40-50 ମିନିଟ୍ ହେଇଗଲା। ଦେଖ, ଏଇଟା ପାହାନ୍ତିଆ ହେଇଗଲା, ଏବେ ତ ସକାଳ ପଉଛେ, ଆଗେ ଅଛେ ତାର 15 କିଲୋମିଟର। ଯେ ତ ଆମେ ପହଞ୍ଚିବା, ତମକୁ ଦେଖଉଛୁ, ଚାଲ ଆଗେ କାଣା କରୁଛେ। ଏଇଟା ଥଣ୍ଡା ଲାଗୁଛେ ଯେ ମୁଁ ବାନ୍ଧିଛେ ଭାଇ। ଦେଖ, ଏଇଟା ଆମେ ଗୋଟେ ପହଞ୍ଚି ଯାଇଛୁ, ଗୋଟେ ଚିହ୍ନା ଜାଗା ଅଛି। ଆମେ ଖେଟି ଗଲୁ ଝାକରପଡ଼ା। ଏଇଟା ଘଣ୍ଟେ କି ଗଲା ଝାକରପଡ଼ା ଖେଟି ଗଲୁ, ଯେନ୍ଟା କି ଆମର ମୋଟର ଅଛି କେତେ 30। ଦେଖ, ଆମେ ଝାକରପଡ଼ା ବଜାର, ଛେଲମେଢ଼ା ବଜାର ପହଞ୍ଚି ଗଲୁ ନା। ଦେଖ, ବାକି ଲୋକମାନେ ନାଇଁ ଆସବାର୍ ତା। ଝାକରପଡ଼ା ଏଇଟା ଗଡ଼ରା ବକା ନାଇଁ ଆସବାର୍ ତା। ଆଉ ଆମେ ନେବାର ଅଛି, ଗଡ଼ରା ବକା ଦୁଇଟା ନେବାର ଅଛି। ଚାଲ ଦେଖୁଛେ। ଦେଖ, ଲୋକମାନେ ନାଇଁ ଆସବାର୍ ତା, ଏତ୍କି ଲୋକ ଅଛନ୍ ବର୍ତ୍ତମାନ। ଏଇଟା ଝାକରପଡ଼ା ନେ ଅଛୁ ଆମେ। ଲୋକ ଆସଲା ଆର୍ ଦେଖ, ଗଡ଼ରା ବକା ଛିଡ଼ଉଛେ ନ ଜଲ୍ଦି, ବଲି ବେଲ୍ ସରିଯିବା ବୋଲି କରି। ଏଇଟା ଆମର୍ ଭାଇ ଏ, ମେନା ଭାଇ। ଦେଖ, ମେନା ଭାଇ ଆର୍ ମୁଇଁ ଆସିଛୁ। ଏଇଟା ନେବାର ଅଛି ଗଡ଼ରା ବକା ଦୁଇଟା। ଦେଖ ଗାଇସ୍, ତାପରେ ଆମେ ଟିଫିନ୍ ଖାଇବାକେ ଆସିଛୁ। ଦେଖ, ଘରେ ଟିଫିନ୍ ଖାଇମୁ କହୁଛନ୍ ଯେ, ଟିଫିନ୍ ଖାଇକରି ତାପରେ ଘିନି କରି ଯିମୁ ଆର୍। ଗୁଡ଼ି ଗୁଡ଼ି କାଁ ହେଇଛେ ତ? କିଏ ଜାନେ? ହେ ଗାଇସ୍, ଦେଖ, ଝାକରପଡ଼ା ବଜାର ନେ ଛେଲ୍ ମେଢ଼ା ଯାକେ ଯେତେ, ଯଦି ତମକୁ ଦରକାର, ଶନିବାର ଦିନ ଝାକରପଡ଼ା ସକାଳ ସକାଳ 5 ବଜେ ପଳେଇ ଆସ। ଦେଖ, ଯାକେ ଯେତେ ଛେଲ୍ ମେଢ଼ା। ହେ ଗାଇସ୍, ଦେଖ, ଛେଲ୍ ମେଢ଼ା ମାନକେ, ନିରୀହ ଜୀବନ ମାନକେ କେନ୍ତା ମାରୁଛନ୍ ଦେଖ। ପୂଜା ପାଠ ଲାଗି, ବିହା ଲାଗି ଯେତେ କାଣା ମାରୁଛନ୍। ଆମେ ବି ନଉଛୁ ହୋ, ଆମେ ବି ପୂଜା ଅଛେ ଏଇଟା। ଆମର୍ ଭାଇ ଲାଗି ଆନି ଆସିଛୁ ଆମେ ବି ନଉଛୁ ନା, ବାକି ନିରୀହ ଜୀବନ ମାନକେ କୁଟକୁଟା ମାରି ପକଉଛନ୍। ଦେଖୁଛ ତ, ଗଡ଼ରା ବକା ଖୁବ୍ ଆସିଛେ ଆଜି। ଟାଇମ୍ ବି ନି ହେବାର୍, ତାର୍ ବି ଆସବାର୍ ଅଛେ। ହେ ଗାଇସ୍, ଦେଖ, ଏଇଟା କେତେ ଲୋକ ଅଛନ୍ ଆସଲେ, ଛମେ ଗଲା କି ଘଣ୍ଟେ ଗଲା, କେତେ ଲୋକ ଗଲେ, 6 ବଜେ କିଏ ନେଇଥି, ଏବେ କେତେ ଲୋକ ଦେଖୁଛ ତ, ଗଡ଼ରା ବକା ଲାଗି। ଦେଖ, ଦେଖ, କେତେ ଗାଡ଼ି ଘୋଡ଼ା, କେତେ ଲୋକ ଗଡ଼ରା ବକା ଲାଗି। ଏଇଟା ଗୋଟେ ଆମେ ଘେନଲୁ ଛୋଟିଆଟା ଗୋଟେ ପୂଜା ଲାଗି, ଚତ୍ରିଆ ଅଛି କେନ୍ତା, ସେ ଆମର ଭାଇ ଘରେ ଚତ୍ରିଆ ମାନବେ ଯେ ତାକୁ ପାଲି ପେଟି ପୂଜବେ। ଏଇଟା ଆମେ ଘେନି। ଦେଖ, ଯେ ଲୋକ ତ ଯେତେ ଲୋକ ଯେ ଭାଇ ନି କହନା, ଶାଗ ଡାଲ ବଜାରରେ ଏତେ ଲୋକ ନି ନା। ଦେଖ, ଦେଖୁଛ ତ କେତେ ଲୋକ, ଦେଖ। ଦେଖୁଛ ତ, ଦେଖ। ଦେଖ, କେତେ ଲୋକ। ହେ ଗାଇସ୍, ଦେଖ, ଏଇଟା ଦୁଇଟା ଘିନଲୁ ଆମେ, ଏବେ ଯାଉଛୁ ନା, ଏଇଟା ଆମେ ଆମର ଗାଁ ଝାକରପଡ଼ା। କାହାକେ ଦରକାର ବେଲେ ଆର୍ ଶନିବାର ଆନି ଆସବ। ଏଇଟା ଚତ୍ରିଆ ଲାଗି ଏଇଟା ନଉଛୁ ଆମେ, ପୂଜା କରବାର ଅଛି ଦୁଇଟା। ହେଥିର୍ ଲାଗି ଆସିଥିଲୁ, 5 ବଜେ ଆସିଲୁ, 7:30 ହେଇଗଲା ନା। ଆର୍ ଏବେ ଯାଉଛୁ ନା ଆମେ, ଆର୍ କାଣା କରମୁ ତା, ଘିନି କରି ଯାଉଛୁ ଆର୍। ଠିକ୍ ଅଛେ, ଚାଲ। ବେଶୀ ରେଟ୍ ହୋ, ଏବେ ତ ଯେନ୍ ସିଜନ୍ ଆସିଛେ ତ ଚତ୍ରିଆ ଲାଗି, ବିହା ଲାଗି ବେଶୀ ରେଟ୍ ପଡୁଛେ, ଘେନି ନି ହେବାର୍ ଭାଇ, ଛିଁ ନି ହେବାର୍, ଘେନି ନି ହେବାର୍, ପୁରା ପୁରି ରେଟ୍ ହେଲା। ଏଟା ଆମର୍ ମେଲଛା ବକା ଦୁଇଟାକେ ଧରି କରି ଯାଉଛୁ ନା ଆମେ, ସେ ଲୋକ ଆର୍ ମୁଇଁ ଆସିଛନ୍। ଦେଖ, ଏଟା ଆମର୍ ଭାଇ ହେ। ହେ ଗାଇସ୍, ବଜାରରୁ ଆମେ ବାହାରଲୁ ନା, ଏଟା ବାନ୍ଧା ବୁନ୍ଧି ଚାଲିଛେ ରାସ୍ତା ନା, ବଜାର ବାହାରେ ଆସଲେ ନା, ଦେଖ, ଇଆ ବାନ୍ଧୁଛି, ମନେ କରି ରାସ୍ତାରେ ଖତମ ହେଇଯିବା, ପଲେଇ ଯିବା, ବାନ୍ଧି କରି ଆମେ ଏବେ ଚାଲୁ। ହେ ଗାଇସ୍, ଦେଖ, ଏଟା ଆମ ଗଡ଼ରା ବକା ଧରି କରି ଆସୁଛି ନା। ଦେଖ, ଏଟା ଆମେ ବେହେରାନେ ପହଞ୍ଚିଲୁ, ଘରକେ ଯାଉଛୁ ନା। ବର୍ତ୍ତମାନ 12 କିଲୋମିଟର ଅଛି ଘରକେ ଖେଟବାକେ। ଦେଖୁଛ, ଏଇ ହରିଆ ଦେଖୁଛ, ଅନ୍ଧାରିଆ ବଜାର ରାତି ନେ ଧରି ନେଲା, ଆରୁ ଏବେ ପଟକେ ଲଦିଛୁ, ଏଟା ବାଇକ୍ ନା ଉତରି ନି ହେବାର୍ ନା। ଏଟା ଟିଫିନ୍ ଘେନି କରି ଯାଉଛୁ ଆରୁ। ଗାଇସ୍, ଫାଇନାଲି ମୁଇଁ ଘରକେ ପହଞ୍ଚି ଗଲି। ଏଟା 10 ବାଜିଗଲା, 5 ବାଜିଗଲା ଲୋ, 9 ବାଜବା, 9:40 ହେଇଗଲା। ତ ହାଲତ ଖରାପ ହେଇଗଲା ନା। ସେ ନାନୀ ଘରେ ତାକୁ ଗଡ଼ରା ବକା ଛାଡ଼ିଦେଲି ନା, ମୁଇଁ ଏଟା ପଲେଇ ଆସିଲି ଆମ ଘରେ। ରଖୁଛେ, ବାଏ।